ସମସ୍ତଙ୍କୁ ମୋର୍ ପରିବାର ତରଫରୁ ଆଉ ମୋର୍ ତରଫରୁ ହ୍ୟାପି ନୂଆଖାଇ ଏଣ୍ଡ ନୂଆଖାଇ ଜୁହାର ଏଣ୍ଡ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ହ୍ୟାଲୋ, ହାଏ, ସବକେ ହ୍ୟାପି ନୂଆଖାଇ ଆମେ ଜଣାଉଛୁଁ। ଆଉ ନୂଆଖାଇ ଲାଗି ପଦେ କହେମି। ଆରେ ଏକ ଦୋ ତିନ୍, ଏକ ଦୋ ତିନ୍, ଆସିଛେ ଗୁରି ନାଚମା ନୂଆଖାଇ ଦିନ୍। ଜୁହାର। Hi friends, good morning. Princess କୁନି ବ୍ଲଗ୍‌ରେ ୱେଲକମ୍। ଜୟ ମା ମାଣିକେଶ୍ୱରୀ। ଆଜି ସକାଲର 8ଟାରୁ ବ୍ଲଗ୍ ଷ୍ଟାର୍ଟ କରୁଛୁଁ। ଆର୍ ଆଜି ଆମର୍ ନୂଆଖାଇ ଅଛେ, ନୂଆଖାଇ ସ୍ପେସିଆଲ। ଆମର୍ ଲାଗି ବହୁତ ବଡ଼ ପର୍ବଟେ ସେଟା। ଆମେ ନୂଆଖାଇର୍ ଲାଗି ଏଖା ସବୁ ସଜ ବାଜ ହେସି। ଗାଁରେ ଲୋକ୍ ବାକ୍ ମାନେ ଯେତ୍କି ବାହାରକେ ଥିସନ୍ ନେଇକେ, ସବୁ ଲୋକ୍ ଘରକେ ଆଏସନ୍, ନିଜର୍ ଗାଁକେ ଆଏସନ୍। ଆର୍ ଆଜି ବହୁତ ଭଲରେ ନୂଆ ଖାଇସୁଁ ଆଉ ବହୁତ ଭଲ୍ ଲାଗ୍ସି। ନୂଆଖାଇ ଗୋଟେ ଏନ୍ତା ପରବ୍ ଯେନେ କି ଯେ ବି ବାହାରେ ଥାଉ ଘରକେ ଆଇସି, ତ ସେଥିର୍ ଲାଗି ଭଲ୍ ଲାଗ୍ସି। ଗାଁ ପୁରା ହୋଜ ଗୋଜ, ପୁରା ଏତେ ଲୋକ୍, ପୁରା ଗାଁ ପୁରା ଭିଡ଼୍, ପୁରା ବହୁତ ଭଲ୍ ଲାଗ୍ସି। ଆର୍ ଏତ୍କି ପୁରା ଗାଁ ନେ ଏତେ ଲୋକ୍ ହେଇଯାଏସନ୍ ଯେ ଆଉ ବହୁତ ଭଲ୍ ଲାଗ୍ସି। ତୟାରୀ ଚାଲିଛେ, ରେଡି ଫେଡି। ଇକେଡ଼ି ରେଡି ହଉଛେ, ଇକେଡ଼ି ଭୁସ୍କି କେଡ଼ି, ଇ ପତଲି କେଡ଼ି। ୱାଓ, ଏନ୍ତା କରି ଘୁରୁଛି। ଏଟା ମୋର କାନଟା ମ୍ୟାଚିଂ ହବା ନା? ପିନ୍ଧେଇ ଦେ। ଧୀରେ ଧୀରେ ପିନ୍ଧେଇ ଦେ। ଆର୍ ଗୋଟେ। ଏମିତି ଶାଢ଼ୀ ପହିଲା ବାଲା ନା। ମୋର ଡ୍ରେସ୍ ମ୍ୟାଚିଂ ଇୟରିଙ୍ଗସ୍। ରେଡି ଅଛେ, ମୁହଁ ମୁହାଁ ଧୋଇକିନା ଟିକେ। ଏଇଟା ଏଇ ଟୁକେଲର ଡ୍ରେସ୍ ମ୍ୟାଚିଂ ଇୟରିଙ୍ଗସ୍। ଭଲ ଦିଶୁଛି। ରେଡି ତ ହେଇଗଲି ନା, ଖାଲି ବାଲ୍ ଟିକେ କୁଣ୍ଡେଇ ହେବାର ଅଛି, ଖାଲି ହେୟାର ଟିକେ ବେଣୀ ଟିକେ ପକାବାର ଅଛି। ଆରେ ଲଙ୍ଗ ହେୟାର ତ ଟିକେ କୁଣ୍ଡାବାର ଲାଗି ଟିକେ ଟାଇମ୍ ଲାଗବା। ତ ମୁଇଁ ରେଡି ହେଇଗଲି, କେନ୍ତା ଦିଶୁଛେଁ ଆର୍ ମୋର୍ ଡ୍ରେସ୍ କେନ୍ତା ଦିଶୁଛେ କମେଣ୍ଟରେ କହେବେ। ଦେଖା ଚାରିଆଡ଼େ ଭଲ୍ ଦିଶୁଛେ ତ କମେଣ୍ଟରେ କହେବ, ହାଁ। ଆମେ ପୁରା ରେଡି ହେଇଗଲୁ। ଏବେ ଆମର ପୂଜା ଷ୍ଟାର୍ଟ ହେବା। ପୂଜା ପୂଜି କରି ସାରଲା ପରେ ତାରପରେ ଯା ନୂଆ ଖାଇବାଟା ଷ୍ଟାର୍ଟ ହେବା। ଆମେ ସବୁ ତ ରେଡି ହେଲୁ, ହେଲେ ମୋର୍ ମା ରେଡି ନାଇଁ ହେଇଥାଇ। ସବୁ ଘରର୍ କାମ୍ ପୁରା ରନ୍ଧା ରୁନ୍ଧି ସବୁ ସରେଇ ସାରଲେ, ତାପରେ ଆମର୍ ମା ଏଟା ରେଡି ହଉଛନ୍, କୁଣ୍ଡେଇ ହଉଛନ୍, ବସଲେ ଆରି ତଲେ। ବାଲ୍ ବୁଲି ବାନ୍ଧି ହଉଛନ୍। ଆରେ ଏବେ ସବୁ ଲୋକ୍ ପୁରା ପରିବାର ଆମେ ଯେନ୍ତା କି ପୁରା ତିନ୍ ଭାଇ, ମୋର୍ ବାପା ମାନେ, ମୋର୍ ବଡ଼ ବାପା, ମୋର୍ ବାପା ଆର୍ ମୋର୍ ସାନ କାକା, ସବୁ ଫ୍ୟାମିଲି ମିଶିକରି ଗୋଟେ ଗନେ ନୂଆ ଖାଇମୁ। ଷ୍ଟାଇଲ୍ ବାଲି ଖିତି ରେଡି ହେଇଗଲା। ୱାହ, ଇଟା କାଁ ହେୟାର ଷ୍ଟାଇଲ୍ ମୋ ଧନ? ହେୟାର ଷ୍ଟାଇଲ୍ କେନ୍ତା ଅଛେ? କିଏ ବନେଇଦେଲା? ପୁଅ ଟିକେ ହସି ଦେନି କେ, କିଏ ହୁରଲା ତତେ? ହଁ, ଟିକେ ସ୍ମାଇଲ୍ କରିଦେ। ହ୍ୟାଲୋ ଗାଇସ୍, ଆମର୍ ସୁନ୍ଦରୀ ଖିତିକେ ଦେଖ, ରେଡି ହେଲା। ଇ ହେୟାର ଷ୍ଟାଇଲ୍ କେନ୍ ବନେଇଦେଲା ମା? ତୁଇ ବନେଇଦେଲୁ। ପୁଆ, ମୁଇଁ କେତେ ବନେଇଦେଲି? ବୋଲେ ମକେ ଏକା ଖେପେଇ ଦଉଛେ। ଖୁବ୍ ସୁନ୍ଦର ଦିଶୁଛୁ, ମୋର୍ କ୍ୟୁଟି, ମୋର୍ ବିୟୁଟି, ଖିତୁ। ଆମ ଘରର୍ ସବକର୍ନୁ ସାନ୍ ଝିଅ ଏଇଟା, ଆମର୍ ସବକର୍ନୁ ସାନ୍ ଭଉଣୀ। ହେଥିର୍ ଲାଗି ବହୁତ ଗେହ୍ଲା, ବହୁତ ଗେହ୍ଲା, ଗେହ୍ଲେଇଟା ପୁରା। ଖାଲି ମୋବାଇଲ ଖୋଜୁଛେ ନା ବାବୁ, ଗେହ୍ଲେଇ। ଅଲମୋଷ୍ଟ ପୁରା ସବୁ ରେଡି ହେଇଗଲା। ଆରି ଆମ ବାପା ମାନେ, ମୋର୍ ବଡ଼ ବାପା ମାନେ ସବୁ ଲୋକ୍ ସେ ଗୁଡ଼ିକେ ପୂଜବାର ଲାଗି ଯାଇଛନ୍ କୁକୁଡ଼ା। ତାପରେ ସେ ଲୋକ୍ ଆସି ସାରଲା ପରେ ଆମେ ଆମର୍ ନୂଆ ଖିଆ ଷ୍ଟାର୍ଟ କରମୁ। ଆମ କାକି ରେଡି ହେଲ ନା କାକି ତମେ? ତମେ ରେଡି ନି ହେବା ତାକେ? ହଁ। ଆମ ବାଇ ରେଡି ହେଲାନେ, ବସିଛେ, ଜୁଗିଛେ। ଏଟା ପୂଜା କରି ଯିବାର୍ ଲାଗି, ଯେନ୍ତା କି ଗୁଡ଼ିକେ ଧରନୀକେ ପୂଜା କରି ଯିବାର୍ ଲାଗି ମୋର୍ ବାଇ ଏଟା ପୂଜା ସାମାନ ମାନେ ପିଠା, କାଣା ଉଖୁଡ଼ା ଲିଆ, କାଣା ମାନେ ଭାଜିକିନା ଏଟା ରେଡି କରି ଦେଇଛେ। ଯେନ୍ତା କି ଏଟା ସେ ଧରନୀକେ ଗୁଡ଼ିକେ ପୂଜା କରି ଯାଇଥିଲେ, ମୋର୍ ବଡ଼ ବାପା ଏଟା ପୂଜା କରୁଛନ୍। ଆର୍ ଏଇଟା ଆସ୍ଲା ପରେ ଆମର୍ ଗୁଟେ ପରମ୍ପରା ଅଛେ ଯେ ପୂର୍ବ ପୁରୁଷ୍ନୁ ସବୁ ଦିନର୍ ଲାଗି ଚାଲିଛେ ଏଇଟା ଯେ, ବାହାରେ ପୂଜା କରି ଆସ୍ଲା ପରେ ନିଜର୍ ବାଟ୍ ଦୁଆରେ ପୂଜା କରସନ୍ ବୋଲି। ତ ଆମର୍ ସେ ପରମ୍ପରାକେ ସବୁ ଦିନର୍ ଲାଗି ଏଇଟା ରଖିଛନ୍ ଆମର୍ ଘରର୍ ଲୋକ୍। ଆମର୍ ଘରର୍ ଲୋକ୍ ବୋଲି ନାଇଁ ସେ, ଆମର୍ ଗାଁନେ ବି ସମସ୍ତେ କରସନ୍। ତ ଏଇଟା ମୋର୍ ବଡ଼ ବାପା ଏକା ଘରନୁ ବଡ଼ ସବୁନୁ ଅଛନ୍। ତ ମୋର୍ ବଡ଼ ବାପା ସବୁ ପୂଜା କରୁଛନ୍। ଆଘେ ମୋର୍ ଦାଦା କରୁଥିଲେ, ତ ହେଲେ ଏବେ ନି କରବାର୍ ନେ ସେମାନେ। ତ ମୋର୍ ବଡ଼ ବାପା ସବୁ ଘରର୍ ପୂଜା ପାଠ୍ ର ଦାୟିତ୍ୱ ନେଇଛନ୍ ଯେନ୍ତାକି। ଏଇଟା ପାଖେ ପାଖେ ମୋର୍ ବାପା ମାନେ, ମୋର୍ କାକା ସମସ୍ତେ ଅଛନ୍। ହେଲେ ମୋର୍ ବାପା ମାନେ ଟିକେ ଟିକେ ଦେଖୁଛନ୍, ଶିଖୁଥିବେ। ଆର୍ ଏଇଟା ମୋର୍ ବଡ଼ ବାପା ଏଇଟା ପୂଜା କରବାଟା ଶିଖଉଛନ୍ ଇ ଲୋକମାନକେ ବି ଏନ୍ତା କରବ ବୋଲିକିନା। ଆର୍ ଏଇଟା ପୂଜା କରୁଛନ୍। ଆର୍ ଏନେ ଯେନ୍ତା କି ପୂଜା କରି ସାରଲା ପରେ ଯା ଆମର୍ ନୂଆ ଖାଇବାଟା ଆମେ ଖାଇସୁଁ। ଜବ୍ ତକ୍ ଆମର୍ ବାଟ୍ ଦୁଆର୍ ଏନ୍ତା ପୂଜା ନାଇଁ କରି ସାରବାର୍ ତକ୍ କେ ଆମ ଘରେ ନୂଆ ନାଇଁ ଖାଇପାରୁଁ। ସେଟା ସବୁଦିନର୍ ଲାଗି ଅଛେ ତ, ଇ ରୀତିନୀତିକେ ମାନେ ସବୁଦିନକେ ଆଗକେ ବଢ଼ାତିଲ୍ ଯାଉଛନ୍। ଆର୍ କେବେ ବି ସେ ଜିନିଷ୍କେ ଏଟା କରବାର୍ ଲାଗି ନାଇଁ ଚାହେଁବାର୍। ବୋଇଲେ ଆମର୍ ଦେବୀ ଦେବତା ଅଶାନ୍ତି ହେସନ୍ ବୋଲିକିନା ସବୁବେଲେ ଇ ପୂଜା ପାଠର ରୀତିନୀତି ଯୁଗ ଯୁଗାନ୍ତର ଥିବାନେ ବୋଧେ ମୋର୍ ବାପା ମାନେ, ମୋର୍ ବଡ଼ ବାପା ମାନେ ଏଟା କରବେ। ଆର୍ ଏଇଟା କୁକୁଡ଼ା ପୂଜବେ। ଏ ବାଟ୍ ଦୁଆରେ ସବୁବେଲେ କୁକୁଡ଼ା ପୂଜସନ୍, ହେନ୍ତା କିଛି ନାଇଁ, ଏଇଟା ନୂଆ ନାଇଁ ସେ। ଚୁଡ଼ା, କଦଲୀ ସବୁ ସାମାନ ରଖା। ସେଟା ୟେଲୋ କଲର୍ ଶାଢ଼ୀ ମୋର୍ ମା, ଏଇଟା ମୋର୍ କାକି। ଆର୍ ମୋର୍ କାକି ଆର୍ ମୋର୍ ମା ମିଶିକିନା ଏଇଟା ମୋର୍ ବାଇ ପୂଜା କରି ସାରଲା ପରେ ଏଇଟା ନଡ଼ିଆ କଦଲୀ ମାନେ ସବୁ କାଟୁଛନ୍। ଆର୍ ଏଇଟା ବୋଲେ ସେମାନେ ଏଇଟା ସବୁ ଆଗେ ରେଡ଼ି କରି ସାରଲା ପରେ ହିଁ ଆମର୍ ନୂଆ ଖାଇବୁ ନା। ତ ଏଇଟା ନଡ଼ିଆ କଦଲୀ ମୋର୍ କାକି ଆର୍ ମୋର୍ ମା ମିଶିକିନା କରସନ୍। ଆର୍ ନୂଆଖାଇର୍ ହର୍ ସବୁ ବର୍ଷ ନିକେ ମୋର୍ କାକି, ମୋର୍ ବଡ଼୍ ମା, ମୋର୍ ମା ମିଶିକିନା ସବୁ ସାମାନ ପତର୍ ରେଡ଼ି କରସନ୍, ରନ୍ଧା ବଢ଼ା ମିଶିକିନା କରସନ୍, ତ ବହୁତ ଭଲ୍ ଲାଗ୍ସି। କେବେ ବି ଇ ତିନ୍ ଲୋକ୍ କେବେ ଝଗଡ଼ା ବି ନି ଲାଗନ୍, ସବୁବେଲେ ମିଶିକରି ଥିସନ୍, ଯେନ୍ତା କି ତିନ୍ ଭଉଣୀ ଭଲିଆ ଥିସନ୍ ମୋର୍ କାକି, ମୋର୍ ମା ଆର୍ ମୋର୍ ବଡ଼୍ ମା। ଆମର୍ ପରିବାର ବହୁତ ଭଲ୍। ଆର୍ ନୂଆଖାଇ ଆସ୍ଲେ ତ ଆର୍ ବହୁତ ଭଲ୍ ଲାଗ୍ସି, ଯେନ୍ତା କି କେନ୍ ତିଉହାର୍ ବି, ନୂଆଖାଇ ହଉ କି ଅଲଗା ବି ଦଶରା ହଉ, ଯେନ୍ ତିଉହାର୍ ବି ହଉ, ଆମେ ଗୋଟେ କିନେ ମିଶିକରି ପାଲସୁଁ, ତ ବହୁତ ଭଲ୍ ଲାଗ୍ସି। ଆର୍ ତିନିଟା ପରିବାରର ବହୁତ, ଆମର୍ ପୁରା ଏତେ ବଡ଼ ଲାଇନ୍ ଲାଗିଯିବା ଯେ ଘର୍ ବି ଜାଗା ନି ହେ ବସବାର୍ ଲାଗି। ତ ସେ ଦିନେ ଗୋଟେ ନେ ରାନ୍ଧସନ୍, ଗୋଟେ ନେ ଖାଇସୁଁ। ଆର୍ ନୂଆ ଖାଇ ସାରଲା ପରେ ଜୁହାର୍ ଭେଟ୍, ଇ ସବୁ ଜିନିଷ୍କେ ବହୁତ ଖୁସି ଲାଗ୍ସି। ମୋର୍ ବାଇ ବସଲା ଆର୍ ଏଇଟା ବତଉଛେ, ଏଟାକେ ଏନ୍ତି କର, ସେନ୍ତି କର ବୋଲି। ଓ ବତାବା ଏଖା ତାର୍ ବହ ମେନକେ, ଯେତେ ହେଲେ ବି ନେଇ ବି ଜାନୁଥିବେ ବୋଲିକିନା। ଏଟା ମୋର୍ ବଡ଼୍ ମା ନାଇଁ ଥାଇ, ତାପରେ ଏବେ ଆସ୍ଲେ। ଆର୍ ମୋର୍ କାକି ଆମାର୍ ସାଙ୍ଗେ ଏଇଟା କରୁଛନ୍। ମୁଇଁ ଟିକେ ଇଆଡ଼େ ଦେଖ ବଡ଼୍ ମା ବୋଲିନି ଯେ ଇଆଡ଼େ ଦେଖୁଛନ୍। ତାକର୍ ଚେହେରା ଦେଖ, ତାକର୍ ସାଙ୍ଗେ ତ ମୁଇଁ ବେଶୀ ଫଟୋ ବି ଉଠାସି, ଭିଡ଼ିଓ ବନାସି, ମୋର୍ ବଡ଼୍ ମାର୍ ସାଙ୍ଗେ ମୋର୍ ବେଶୀ ଜମ୍ସି। ତ ସେମାନେ ଆଇଲେ ଆର୍ ସେ ଲୋକ୍ ବି ଏବେ ତିନ୍ ଲୋକ୍ ହେଲେ ଆର୍ କରୁଛନ୍ ଟିକେ ଜଲ୍ଦି ହେବା ବୋଲିକିନା। ବୋଇଲେ ଆମର୍ଟା ନିକେ ମୁହୂର୍ତ୍ତ ହିସାବେ ଆମେ ନୂଆ ଖାଇସୁଁ, ଯେନ୍ତା କି ଅ ଟାଇମ୍ରେ ନେଇ ଖାଉଁ, ଯେନ୍ତା 11:30 ଭିତରେ ଆମର୍ ନୂଆଖିଆ ସରି ଯିବାର୍ ଅଛି, 12ଟାକେ ନେଇ ଯିବାର୍ ଅଛି, 12ଟା ଭିତରେ ହେଲେ ସେଟା ଅଶୁଭ ପରେ। ମୋର୍ ଦାଦା ସେନ୍ତା ଖଡ଼ି ପାଞ୍ଜି କାଣା କାଣା ଦେଖେଇକିନା ଆସିଥିସନ୍ ତ, ହେଥିର୍ ଲାଗି ସେ ହିସାବେ ଆମେ ନୂଆ ଖାଇସୁଁ। ତ ମୋର୍ ବଡ଼୍ ମା ଆସିଲେ ଆର୍ ଏଇଟା ତିନ୍ ଲୋକ୍ ମିଶିକିନା ଏଇଟା କରୁଛନ୍। ତିନ୍ ଲୋକ୍ କଥା ହେତେଲ୍ ହେତେଲ୍ କରୁଛନ୍, କାଁ କାଁ କଥା ହଉଛନ୍, ହେଥିର୍ ଲାଗି ହସୁଛନ୍ ଆର୍ ଖୁବ୍ ମଜା କରୁଛନ୍ ଇ ତିନିଟା। ଆର୍ ଏତେ ଗୁଡ଼ି ଲୋକଟା କରବାଟା କି ନି, ଆର୍ ଏ ପଞ୍ଚାମୃତ ବନଉଛନ୍ ଏଇଟା ସବୁ। ହ୍ୟାଲୋ, ହାଏ, ସବକେ ହ୍ୟାପି ନୂଆଖାଇ ଆମେ ଜଣାଉଛୁଁ। ଆଉ ନୂଆଖାଇ ଲାଗି ପଦେ କହେମି। ଆରେ ଏକ ଦୋ ତିନ୍, ଏକ ଦୋ ତିନ୍, ଆସିଛେ ଗୁରି ନାଚମା ନୂଆଖାଇ ଦିନ୍। ଜୁହାର। ସବୁ ଲୋକ୍ ଫୁଲ୍ ମସ୍ତି ଏନ୍ତି କିନା କେନେ ନୂଆଖାଇ ବୋଲିକିନା ଆଜି ସବୁ ଲୋକ୍ ଗୋଟେ ନ ଅଛୁ। ହେଲେ ତ କେନ୍ କେନେ, କେନ୍ କେନେ, ଆମ ଷ୍ଟାଇଲ୍ ବାଲା ଟିକେ ଷ୍ଟାଇଲ୍ ହଉଛେ। ଓ କହ। ବଡ଼ ବାପା ହେନ୍ତା ବୋଲୁଛନ୍ କେ? ବଡ଼ ବାପା ହେନ୍ତା ବୋଲୁଛନ୍ କେ? ଫଟୋ ନାଇଁ ହୁଏ ହେନ୍ତା ବୋଲୁଛନ୍ କେ? ମୋ ଫଟୋ ଦେଖ, ଅମୀର ଖାନ ସହିତ ସମାନ। କେନ୍ତା ଦିଶୁଛ? ଆମ ବାବା ଅମୀର ଖାନ ବୋଲେ, ଆମ ବଡ଼ ବାପା। ଦେଖୁଛୁ? ହଏ, ଆମ ବଡ଼ ବାପା ଅମୀର ଖାନ ଯେ ପୁରା। ଟୁଆଲ ଧରଲା କେ ତ ପୁରା ହିରୋ। ହିରୋ ହେଇଗଲି। କାକି ବି ରେଡି ହେଇଗଲେ, ପୁରା ଲାଲ ଶାଢ଼ୀ ନେ ଚମକୁଛନ୍, ପୁରା ସୁନ୍ଦରୀ ଦିଶୁଛନ୍। କାକି, ବଢ଼ିଆ ଦିଶୁଛ ତମେ ବି। ପୁରା ସବୁ ପରିବାର ରେଡି ହେଲୁ। ମେହେନ୍ଦି ଟିକେ ଦେଖେଇ ଦେ ବେଟା, କେନ୍ତା ଲଗେଇଛି? ଏନ୍ତା କର, ଏନ୍ତା କର। କିଏ ଲଗେଇ ଦେଲା ତୋକେ? ମୁଇଁ। ଓ, ନିଜେ ଲଗେଇ ଜାନଲୁ? ସତେ? ସତେ। ଦେଖମା ତ। ଓହୋ, ଇ ନା ଦେଖା, ସମସ୍ତେ ଦେଖବେ। କ୍ଷିତିଶ୍ରୀର ମେହେନ୍ଦି କେନ୍ତା ହେଇଛେ କମେଣ୍ଟରେ କହେବ। ଦେଖା, ଆଗାଡ଼େ ବି ଦେଖେଇ ଦେ। ଆଗାଡ଼େ ବି ଦେଖା। ଡ୍ରାମା ବାଲିଟା, ପୁରା ଫୁଲ୍ ଡ୍ରାମା। ଡ୍ରାମା କରୁଥିସି ନେ। ଦେଖ, ଏବେ ନୂଆ ଖାଇବା ଟାଇମ୍ ନେ, ଟୁକେଲ ଗଲା ଆର୍ ନେଇକା ମେହେନ୍ଦି ଲଗେଇ କରି ଆସିଛେ। ବଲେ, ଏଟା ମେହେନ୍ଦି ଲଗାଇବାର ଟାଇମ୍ କେଁ? ପାଗଲ। ପାଗଲିଟା ଆମର। କାଣା ନାଇଁ ଖାଉ ତୁଇ? ମାଂସ। କାଁ ହେଲା ହନୁମାନ ସୋନି କୁ? ମୁଇଁ ଭଗବାନ କେ ମାନସି। ଭଗବାନ କେ ମାନସୁ ଯେ ଗଣେଶ ପୂଜା ତ କାଲି ଥିଲା, ଆଜି ତ ନୂଆଖାଇ। ଯେ କାଁ ହେଲା? ଯେ କାଁ ହେଲା, କାଁ ହେଲା ଯେ ନିକୁ? ନାଇଁ। ସତେ ନାଇଁ ଖୋ, ଆମକେ ଠକୁଛୁ। ଟାଟକନା ନେ ବସିକରି ଖାଇମି ବୋଲି ଠକୁଛୁ ନା? ନାଇଁ ଖାଏ। ଠକରି। ନାଇଁ ଖାଏ, ମୁଇଁ ଜାନି। ଦେଖମି ତ ସତେ, ମୁଇଁ ଦେଖି ଆସମି। ଇଟା ବହୁତ ଗରମ ଲାଗୁଥିଲା, ହେଥିର୍ ଲାଗି ମୁଇଁ ଏନ୍ତା ଫଟୋ ଫୁଟା ମାନେ ନେଇ ହଉଥିଲା, ହେଥିର୍ ଲାଗି ଏନ୍ତା ଭିଡ଼ିଓ ଗୋଟେ ବନେଇଦେଲି ଆରି କାଣା। ମୋର୍ ବୁଢ଼ା ଦାଦା ନେଇ ଆସବାର୍ ଥିଲା ତ ଇଟା ଜୁଗିଛୁଁ ସବୁ ଲୋକ୍, ସବୁ ରେଡ଼ି ହେଇଗଲାନେ, ସବୁ ଯେନ୍ତା ପଞ୍ଚାମୃତ ସବୁ ବନେଇ ସାରଲେ। ଆର୍ ଏଇଟା ଆମର୍ ବୁଢ଼ା ଦାଦା ନେଇ ଆସବାର୍ ତ ଜୁଗିଛୁଁ, ପୁରା ପରିବାର ଆମେ ସାଙ୍ଗେ ମିଶିକରି ନୂଆ ଖାଇସୁଁ କିନି, ହେଥିର୍ ଲାଗି ଗୋଟେ ବି ଉନା ନି ହେବାର୍ ଅଛି। ଯେତେ ବାହାରେ ଥାଉ, ଜାଣା ଥାଉ, ଯେନେ ବି ଥାଉ, ସମସ୍ତେ ଆଏସନ୍। ହେଥିର୍ ଲାଗି ଆମର୍ ନୂଆଖାଇ ସ୍ପେଶାଲ୍ ହେସି, ବହୁତ ଭଲ୍ ଲାଗ୍ସି। ତ ଏଇଟା ସବୁ ଲୋକ୍ ୱେଟ୍ କରିଛୁ ମୋର୍ ଦାଦାକେ। ଘରର୍ ବଡ଼୍ ବୁଆ ସେନ୍ ମୋର୍ ବଡ଼୍ ମା, ତ ସେଥିର୍ ଲାଗି ସବକର୍ ଲାଗି ଏଇଟା ଚୁଡ଼ା କାଢ଼ୁଛନ୍। ସେ ଲୋକ୍ ଏକା ସବୁବେଲେ କରସନ୍, ସବୁ ବର୍ଷ। ପୁରା ଆମେ ଛୋଟ୍ ବେଲୁ ଯେନ୍ତା ବଡ଼୍ ହେତେ ଲାଗିଲୁ ଦେଖତେ ଆସିଛୁଁ। ବାକି ଆଘେ ଆମର୍ ବାଇ କରୁଥିଲା, ଏବେ ମୋର୍ ବାଇ ଟିକେ ଚାଲବାର୍ ଟିକେ ମୁସ୍କିଲ୍ ହେଲାନେ, ଗୋଡ଼୍ ସବୁବେଲେ ଦୁଖଉଥିସି, ତ ମୋର୍ ବଡ଼୍ ମା ସେ ଦାୟିତ୍ୱ ନେଲେ। ଏବେ ମୋର୍ ବଡ଼୍ ମା ଏଇଟା ସମସ୍ତଙ୍କର୍ ଲାଗି ଏଇଟା ଚୁଡ଼ା କାଢ଼ୁଛନ୍। ସବୁ ଲୋକ୍ ଇଟା ଆମେ ଲାଇନ୍ ହିଁ ବସିଛୁଁ ନାଇଁ ପଛଆଡ଼େ, ଅଧା ଲୋକ୍ ନାଇଁ ବସବାର୍ ତା, ତ ମୋର୍ ବଡ଼୍ ମା ଏଇଟା ସବକର୍ ଲାଗି କାଢ଼ୁଛନ୍। ତାପରେ ସବୁ ଲୋକ୍ ଲାଇନ୍ ହେଇକରି ବସମୁ, ଏଖାମାରେ ଗୋଟେ ଥରେ ଯା ସେ ଚୁଡ଼ା ଖାଇମୁ। ଏନେ ସବୁ ଲୋକ୍ ମିଶିକରି ଖାଇସୁଁ କିନି, କେନ୍ ବି ଏକ୍ସଟ୍ରା ନାଇଁ। ଆର୍ ସବୁ ଲୋକ୍ ପୂର୍ବ ଦିଗ ଆଡ଼େ ଦେଖିକିନା ବସବ ବୋଲିକରି କୁହାଯାଇଛେ ପୁରା ଷ୍ଟ୍ରିକ୍ଟଲି ମୋର୍ ଦାଦା। ତ ଇଆଡ଼େ ସେଥିର୍ ଲାଗି ଆମେ ସମସ୍ତେ ପୂର୍ବ ଦିଗ ଆଡ଼େ ଏଖା ଦେଖିକିନା ବସବାର୍ ଲାଗି ଏଇଟା ରେଡ଼ି ଅଛୁଁ। ଆର୍ ଫାଷ୍ଟ ତ ମୋର୍ ବୁଢ଼ା ଦାଦା ଆର୍ ମୋର୍ ବାଇ ଖାଇବେ ତା, ତାପରେ ଯା ଆମେ ସମସ୍ତେ ଖାଇମୁ। ସେମାନେ ଦୁଇ ଲୋକ୍ ଜାଗାକେ ଖାଇସନ୍, ସେଥିର୍ ଲାଗି। ପାର୍ଟି ଏଇଟା ଆମ ଘରର ଚିଲ୍ଲର ପାର୍ଟି। ଏଟା ସବୁ ଲୋକ୍ ଲାଇନ୍ ହେଇ ବସ୍ନୁ ପୁରା ଘର ନୁ। ତ ଏଇଟା ସବୁ ଲୋକ୍ ପୁରା ଲାଇନ୍ ହେଇ ବସ୍ନୁ। ମୁଇଁ ଫାଷ୍ଟ ବସିଛେଁ, ମୋର୍ ଭାଇମାନେ, ମୋର୍ ଭଏନ୍, ମୋର୍ କାକି, ଆର୍ ସିଆଡ଼େ ମୋର୍ କାକା, ମୋର୍ ବାଇ, ଏଇଟା ସବୁ ମୋର୍ ପୁରା ଫ୍ୟାମିଲି, ପୁରା ପରିବାର। ଆର୍ ସିଆଡ଼େ ମୋର୍ ବାପା, ମୋର୍ ଭଏନ୍ ବସିଛନ୍। ଏଇଟା ପୁରା ପରିବାର ଏନ୍ତା ହେଇକରି ଲାଇନ୍ ହେଇକି ବସୁଁ ପୂର୍ବ ଦିଗ ଆଡ଼େ ଦେଖିକିନା। ମୋର୍ ବଡ଼ମା ସବକେ ଏଇଟା ଦଉଛନ୍ ଚୁଡ଼ା। ତାରପରେ ସେମାନେ ବି ବସିକିନା ଖାଇବେ। ତାପରେ ଏଇଟା ଦେଖୁନ୍, ମୋର୍ କାକା ଆଗେ ଆଗେ ସବୁ ଖାଇଦେଲେନେ। ତାପରେ ମୋର୍ ବୁଢ଼ା ଦାଦା ଖାଇ ସାରଲା ପରେ ଏକା ସବୁ ଲୋକ୍ ଖାଇସନ୍। ତାରପରେ ଏବେ ସମସ୍ତେ ଆମେ ଖାଉଛୁଁ। ଏଇଟା ମୁଇଁ ଉଠଲି ଆର୍ ଏଇଟା ସୁଟିଂ କଲି। ନୂଆ ଚୁଡ଼ା ତ ବହୁତ ଭଲ୍ ଲାଗୁଛେ, ନୂଆ ନୂଆ ଫାର୍ଷ୍ଟ ଟାଇମ୍ ଖାଇଲ ନୂଆ ଧାନର ନୂଆ ଚୁଡ଼ା। ନୂଆ ଧାନର ନୂଆ ଚୁଡ଼ା ତ ଯେତେବେଲେ ବି ଭଲ୍ ଏକା ଲାଗ୍ବା। ତ ସବୁ ଲୋକ୍ ଆର୍ ଥରେ ଥରେ ଖାଇମୁ ବୋଲିକରି ମୋର୍ ବଡ଼ମାକେ ମାଗୁଛୁଁ। ଏଇଟା ମୁଇଁ ବି ମାଗୁଛେଁ, ମୋର୍ କାକି ବି କହୁଛନ୍, ସବୁ ଲୋକ୍ ଆର୍ ଖାଇବ କେରେ ପିଲେ ବୋଲିକିନା। ଆର୍ କହୁଛନ୍ ଆମର୍ ପୁରା ପରିବାର ଦେଖ, ଏଡ଼େ ବଡ଼୍ ପରିବାରର ଟୁକେଲା ମୁଇଁ, ଏଡ଼େ ବଡ଼୍ ପରିବାରର ବଡ଼୍ ଝିଅ ମୁଇଁ। ମୋର୍ ଦାଦା ଗୋଟେ ବଡ଼ଟା ଅଛନ୍, ତାର୍ ପରେ ମୁଇଁ, ଏଡ଼କି ବଡ଼୍ ପରିବାରର ବଡ଼୍ ଟୁକେଲା ମୁଇଁ। ତାପରେ ଏଇଟା ଆର୍ ଥରେ ଖାଇମୁ ବୋଲଲାକେ ମୋର୍ ବଡ଼ମା ଆର୍ ଆନିଦେଲେ ମକେ, ବୋଲେ ଦୁଇଟା ଖାଉଛେଁ ଚୁଡ଼ା ମୁଇଁ। ଆମର୍ ବଂଶର୍ ଲୋକ୍ ଯେନ୍ତା କି ସାରୁ ପତର୍ରେ ନୂଆ ଖାଇସୁଁ, ସେନ୍ତା କିନି। ତ ଆମର୍ ଯେନ୍ତା ମୁଗ୍ ଡାଲିନେ ନେଇକେ ସାରୁ ପତର୍ ନିହାତି ଲଗାହେସି, ସେଟା ଜଣା ପଡ଼ୁ କି ନି ପଡ଼ୁ, ମୁଗ୍ ଡାଲିନେ ସାରୁ ପତର୍ ଲଗାହେସି ଆର୍ ଆମର୍ ନୂଆଖାଇ ଷ୍ଟାର୍ଟ ହେସି। ଆମେ ଚୁଡ଼ା ଖାଇ ସାରଲା ପରେ ସାଙ୍ଗେ ସାଙ୍ଗେ ଆମକେ ଭାତ୍ ବି ଦେସନ୍, ମୁଗ୍ ଡାଲି ଭାତ୍ ଆମର୍ ସ୍ପେସିଆଲ୍ ସେଟା ବି। ଆର୍ ଲିସି ଥାନେ ଏବେ ମାଂସ ଖାଇଯିବେ ମୋହିନୀ, ଯିଶୁ, ସବୁ ଲୋକ୍। ଦାଁତ କେ ଲିସ ସବୁ ଲୋକ୍ ଏବେ ମାଂସ ଖାଇବାର ଲାଗି। ତୁଇ ହାଡ଼ ଚାବବୁ, ତୋର ଦାଁତ ଭାଙ୍ଗବା ଦେଖବୁ, ତୁଇ ହାଡ଼ ଚାବଲେ ବୋଲେ। କାଏ ଜାନି ଖାଇବୁ? ଆମେ ପୁରା ସବୁ ସାନ୍ ସାନ୍ ଲୋକ୍ ଆରେ ମୋର୍ ବାପା ମାନେ ସବୁ ଲୋକ୍ ଖାଇ ସାରଲା ପରେ ମୋର୍ ମା, ମୋର୍ କାକି ଆର୍ ମୋର୍ ବଡ଼ ମା ଖାଉଛନ୍। ସବକେ ଦି ସାରଲା ପରେ ସେ ଲୋକ୍ ଲାଷ୍ଟ କେ ବୋଲେ କାହାକେ ପାଣି ଦରକାର ହେବା, କାହାକେ କାଣା ବି ଦରକାର ହେବା ବୋଲିକିନା ସେ ଲୋକ୍ ମାନେ ଆଘେ ନାଇଁ ଖାନ୍। ତାପରେ ହେଥିର୍ ଲାଗି ସେ ଲୋକ୍ ମାନେ ପଛେ ଖାଏସନ୍। ତ ଏଇଟା ତିନ୍ ଲୋକ୍ ମିଶଲେ ଆର୍ ଖାଉଛନ୍। ନୂଆ ଖାଇ ସାରଲା ପରେ, ଆମେ ସବୁ ନୂଆ ଧାନର ନୂଆ ଚୁଡ଼ା ଖାଇ ସାରଲା ପରେ, ତାରପରେ ସମସ୍ତେ ଆମେ ବଡ଼ ଲୋକମାନକେ ସବୁ ଜୁହାର କରସୁଁ, ନୂଆଖାଇ ଜୁହାର ବୋଲିକରି ଯେନ୍ଟା କହେସୁଁ। ସମସ୍ତଙ୍କେ ଜୁହାର ଭେଟ ହେଇ ସାରଲା ପରେ ଆମେ ପରିବାର, ଆମର ପୁରା ତିନିଟା ପରିବାର, ମୋର୍ ବଡ଼ ବାପା, ମୋର୍ ବାପା, ମୋର୍ ସାନ କାକା, ମୋର୍ ଅଜା ଆଇ, ସମସ୍ତେ ମିଶିକିନା ଆମେ ନୂଆ ଖାଇସୁଁ। ଆଉ ବହୁତ ଭଲ୍ ଲାଗ୍ସି ଇ ପର୍ବଟେ ଆମର୍ ଲାଗି। ବହୁତ ସ୍ପେସିଆଲ ଥିସି। ପୁରା ବର୍ଷ ସାରା ଆମେ ଇ ଦିନକେ ୱେଟ୍ କରିଥିସୁଁ। ପୁରା ପରିବାର ଗୋଟେ ଥିସୁଁ, ଯେନ୍ ବି ଯେନ୍ନେ ଥାଉ, ଯେନ୍ ଯେତେ ଦୂରେ ଥାଉ, ଯେତେ ଦୂରେ ବି ଥାଉନ୍, ଯେନ୍ ଜାଗାକେ ବି ଯାଇଥାଉନ୍, ସେ ଇ ଦିନ୍ନେ ଯେନ୍ତି କରି ବି ନିଜର୍ ଘରକେ ଫେରସନ୍ ଆକା। ଆର୍ ଇ ଦିନ୍ ଆମର୍ ଲାଗି ସବୁଠୁ ସ୍ପେସିଆଲ ଦିନ୍ ଥିସି। ପୁରା ପରିବାର ଗୋଟେରେ ହେସୁଁ, ଗୋଟେ ଜାଗାରେ ହେସୁଁ, ଗୋଟେ ନେ ରାନ୍ଧସନ୍, ଗୋଟେ ନେ ଖାଇସୁଁ। ଇ ଖୁସି ନୁ ଆର୍ ଖୁସି ଅଛେ କେଁ? ହେଥିର୍ ଲାଗି ଆମର୍ ଲାଗି ନୂଆଖାଇ ସବୁଠୁ ବଡ଼୍ ପର୍ବ। ଆମକୁ ବହୁତ ଭଲ୍ ଲାଗ୍ସି ଇ ଦିନ୍ଟା। ପୁରା ତିନିଟା ପରିବାର ପୁରା ଗୋଟେ ନେ ମିଶିକିନା ଖାଇସୁଁ, ତ ବହୁତ ଭଲ୍ ଲାଗ୍ସି, ବହୁତ ଖୁସି ଲାଗ୍ସି। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବୋଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ପୁଣି ଥରେ ଦେଖା ହେବ ନେକ୍ସଟ ଭ୍ଲଗ୍‌ରେ। Thank you all of you.